ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ଶ୍ରେୟା, ଆଜି ଆପଣମାନକେ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। ତ ପହେଲା ତ କହୁନ୍ କି ମୁଇଁ କେନ୍ତା ଦିଶୁଛେଁ, କାଏଁଯେ କି ମୁଇଁ ଆଜି ନିଜେ ନିଜେ ରେଡି ହେଇଛେଁ ଆଉ ବାଲ୍ ଟିକେ ଟିକେ କର୍ଲ ବି କରିଛେଁ। ହେତ୍କି କର୍ ନି କରି, ଜଷ୍ଟ ହାଲକା ହାଲକା ଟିକେ ଟିକେ କରିଛେଁ, କାଏଁଯେ କି ପୁରା କର୍ଲ ବି ମତେ ସୁଟ୍ ନି କରେ, ହେଥିର୍ ଲାଗି। ମୋର୍ ଯେହେତୁ ଷ୍ଟ୍ରେଟ୍ ହେୟାର୍ ହେ ନା, ତ ମତେ ଏନ୍ତା ଷ୍ଟ୍ରେଟ୍ ଛାଡ଼ଲେ ହିଁ ଭଲ୍ ଦିଶସି। ତ ମୁଇଁ ଜଷ୍ଟ ତଲ୍ ଆଡ଼ଟା ଟିକେ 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 କରିଛେଁ। ତ ଯେନ୍ତା କି ଆପଣମାନେ କାଲି ଦେଖଲେ କି ଆମେ ସଙ୍ଗୀତରେ କେତେ ମଜା କଲୁ, ତ ଆଜି ହଉଛେ ବରାତି। ତ ବରାତିରେ ବି ଖୁବ୍ ମଜା ହେବା ଲେଖେ ଲାଗୁଛେ ଏଖେନ୍ ତକର୍। ଦେଖୁ, ହେନକେ ଗଲେ ନ ଜନା ପଡ଼ବା। ତ ଆମେ ପୁରା ରେଡି ହେଇଗଲୁନ ଯିବାର୍ ଲାଗି। ଆଉ ଏଖେନ୍ 6:30 ବଜେ ଲଗନ୍ ଅଛି, ହେଥିର୍ ଲାଗି ଏଖେନ୍ ବାଜଲାନ 6 ପାଖାପାଖି ହେଇଗଲାନ। ତ ଏଖେନ୍ ଏଟା ଘରୁ ବାହାରୁଛୁଁ। ତ ଚାଲୁନ୍, ଆଜିର ଭିଡିଓକେ ଷ୍ଟାର୍ଟ କର୍ମା, ଆଉ ମୋର୍ ସାଙ୍ଗେ ସାଙ୍ଗେ ଆପଣମାନେ ବି ଭିଡିଓ ଦେଖି ଦେଖି ମଜା ନଉନ୍। ଆଉ ଇଟା ଆମେ ସମସ୍ତେ ବାହାରି ଗଲୁ ବର୍ତିଆ ଯିବାର୍ ଲାଗି। ଆଉ ଆମେ ସମସ୍ତେ ନା ଗୁଟେ ଗାଡ଼ିରେ ଅଛୁ, ମାନେ ଦୁହି, ବଡ଼ ମା, ମୋର୍ ମା ଆଉ ମୋର୍ ବଡ଼ ମା, ସୋନି, ମୁଇଁ, ସମସ୍ତେ ଆମେ ଗୁଟେ ଗାଡ଼ିରେ ଥିଲୁ। ଆକ୍ଚୁଆଲି 8ଟାକେ କେତେ ଇନୋଭା କୁହା ହେଇଥିଲା। ଆଉ ଇଟା ଆମେ ପହଞ୍ଚି ଗଲୁ ସେ ଡେରା ଜାଗା ନିକେ। ମାନେ ଆମେ ନା ଦୁର୍ଲଗା ହିଁ ବରାତ ଆସିଛୁ, ତ ସୁନ୍ଦରଗଡ଼ନୁ ଦୁର୍ଲଗା ବେଶୀରୁ ବେଶୀ 20ରୁ 25 ମିନିଟ୍ ହିଁ ଲାଗ୍ସି, ପାଖଟା ନୁ ଆଏ। ବେଲେ ଏଟା ସମସ୍ତେ ବସିଛନ୍ ସେ ଡେରା ଜାଗାନେ ଆସିକିନା, ଆଉ ଆମର୍ ବରପିଲା ଦାଦା ବି ପୁରା ରେଡି ବରାତ ଯିବାର୍ ଲାଗି। ଆଉ ଏଟା ଏବେ ଫିର୍ ନାସ୍ତା ପତର୍ ଖାଇକିନା ବାହାରମୁ ବାହାରକେ ଯିବାର୍ ଲାଗି। ଆଉ ଇଟା ଜାନିଛନ୍ ତ, ମୁଇଁ ବୋଧେ ଲାଷ୍ଟ ବରାତି 2018ରେ ଯାଇଥିଲି, ଆଉ ତାର୍ପରେ ଏବେ ଯାଇଛେଁ। ଟୁକେଲ୍ ବିହା ତ ଆଟେଣ୍ଡ ବହୁତ କରିଛେଁ, ସାଙ୍ଗସାଥି ମାନକର୍ ବିହାଘର୍, ନିଜର୍ ବହେନ୍ ମାନକର୍ ବିହାଘର୍ ବହୁତଟେ ଥିଲା, ବାକି ବରାତି ଯିବାର୍ଟା ବୋଧେ ବହୁତ ବରସ୍ ବାଦ୍, ମାନେ ପାଖାପାଖି 4-5 ବରସ୍ ହେଇଗଲାନ ବର୍ତିଆ ଯିବାର୍ଟା। ଆଉ ଏଇଟା ଏବେ ନାସ୍ତା ଦେଲେନ ଖାଇବାର୍ ଲାଗି, ଏଇଟା ସମସ୍ତଙ୍କେ ନାସ୍ତା ଦିଆ ଚାଲିଛେ। ତାପରେ ଖାଇକିନା ଟିକେ ଏନର୍ଜି ଆସିଲେ ଫେର୍ ଧୁମ୍ ନାଚ୍ମୁ ନା, ହେଥିର୍ ଲାଗି। ତ ବହୁତ ଭଲ୍ ଲାଗୁଥିଲା। ଯେନ୍ ଯେନ୍ ମାନକେ ସଙ୍ଗୀତ ଦିନ ନି ଭେଟେ, ସେମାନକେ ସମସ୍ତଙ୍କେ ବରାତିରେ ଦେଖବାର୍ ଲାଗି ପାଇଲି। ଆଉ ବାକି ଇନା ସବୁ ଲେଡ଼ିଜ୍ ମାନେ ବସିଥିଲେ, ଆଉ ବାହାରେ ସବେ ବାପା ଘରେ ଥିଲେ, ଚା ଚୁଇ ପିଉଥିଲେ। ଆମର ତ ସମସ୍ତେ ଆସିଥିଲେ, ଆଜ୍ ପୁରା ଘର୍ ତାଲା ପଡ଼ିଛେ ପୁରା। ଆଉ ଦେଖୁଁ ଆଗକେ କାଣା ହଉଛେ। ତୋର୍ ପ୍ରେମ୍ ବର୍ଷାଥି ସୁନା ରେ ମତେ ଭିଜେଇ ଦେ। ତୋର୍ ଦିଲ୍ ବଗିଚାନେ ଗୁଲାବ ମତେ ସଜେଇ ଦେ। ଏ ବିଲୋ ରାନୀ ତୁଇ କ୍ୟୁଟ୍ ଆଦା, ମନ୍ ଚୁରେଇ ନେଲା, ଦିଲ୍ ହେଲା ଫିଦା। ହାୟ ବନି ଯା ତୁଇ ମୋର୍। ଆଉ ଇଟା ଏବେ ଆମେ ସେ ବହୁ ଘରକେ ପହଞ୍ଚି ଗଲୁନ। ବାକି ଦୁର୍ଲଗାରେ ନା ମୋର୍ ମାଉସୀ ଘର୍ ବି ଆଏ, ମାନେ ମୋର୍ ମା'ର ନିଜର୍ ମାଉସୀର ଝି। ତ ହେଇଟା ମମି ପହେଲା ତାଙ୍କର୍ ସେ ଶାଶୁ ମା'କେ, ମାନେ ସେ ମାମାକେ ଜୁହାର କରୁଥିଲେ। ଆଉ ତାଙ୍କର୍ ଘର୍ ଆଉ ସେ ଯେନ୍ ବହୁ ଘର୍, ସେମାନଙ୍କର୍ ଘର୍ ପୁରା ପାଖେ ପାଖେ ଅଛେ। ଆଉ ସେମାନେ ଫ୍ୟାମିଲି ରିଲେସନ୍ରେ ବି ବହୁତ କ୍ଲୋଜ୍ ଆନ୍। ତ ଇଟା ଏବେ ଆମେମାନେ ସମସ୍ତେ ଭିତରକେ ଢୁକଲୁନ, ଖାଇବାର୍ ଲାଗି ଯିମୁ ଆଉ ବହୁକେ ଟିକେ ଦେଖି ଆସ୍ମୁ। ଆଉ ବହୁତ ସୁନ୍ଦର ଭାବରେ ତାଙ୍କର୍ ବି ବହୁତ ବଢ଼ିଆ ଡେକୋରେସନ୍ କରିଥିଲେ ବହୁ ଘରର୍। ଆଉ ଇଟା ଏବେ ସେ ଦାଦାକେ ନେଇକିନା ଯାଉଛନ୍ ଭିତରକେ। ତାରପରେ ଫିର୍ ବିହାଘର ଷ୍ଟାର୍ଟ ହେବା। ବାକି ଆମେ ତ ପୁରା ରାତି ବୋଧେ ନି ଅଟକୁ ବିହାଘର ତକର୍, ଆମେ ଖାଇକିନା ବାହାରି ଯିମୁ। ଫେର୍ ଲେଟ୍ ବି ହେଇଥିଲାନ ନା, ତ ହେଥିର୍ ଲାଗି ଆଉ ରାତି ନି ରହିପାରୁନ। ତ ଇଟା ଯାଉଥିଲୁ ଭିତରକେ। ତ ଚାଲୁନ୍ ଦେଖମା ଟିକେ, ବହୁକେ ଦେଖି ଆଏମା। ଆଉ ଇଟା ମୋର୍ ମାଉସୀ ଆନ୍, ଯେନ୍ ମାଉସୀର କଥା ଏଖେନ୍ ଆପଣମାନକେ କହୁଥିଲି, ତାଙ୍କର୍ ନାଁ ହଉଛେ ମଞ୍ଜୁ ମାଉସୀ। ଆଉ ଦୁହି ବହେନ୍ ଭେଟ୍ ହେଇକିନା ପୁରା ଯେନ୍ ଖୁସି ଯେ ନି କହୁନ, ପୁରା ବହୁତ ଏକ୍ସାଇଟେଡ୍ ହେଇଯାଉଛନ୍ ଦୁହି ଜଣ ଦୁହି ଜଣକେ ଦେଖିକିନା ପୁରା। ଇଟା ଆମେ ସମସ୍ତେ ବୋହୂ ଘରେ, ସୋନି ଘରେ ସମସ୍ତେ ଏକା ସାଙ୍ଗେ ବସିକିନା ଖାଉଥିଲୁ। ମା ଘରେ ତ ସିଆଡ଼େ ବସିକିନା ଖାଉଥିଲେ, ବେଲେ ଇଦି ଟେବୁଲଟେ ଖାଲି ଥିଲା ବେଲେ ଆମେ ସମସ୍ତେ ବସିଥିଲୁ। ଆଉ ନୂଆ ବୋହୂକେ ଆପଣମାନକେ ବେଶୀ ଟାଇମ୍ ଦେଖେଇ ନି ପାରଲି, କାଏଁଯେ କି ଆମେ ଆଇଲା ବେଲକେ ନା ସେ ଷ୍ଟେଜ୍ ନୁ ଉତରିକିନା ଫେର୍ ତାଙ୍କର୍ ଘର୍ ଆଡ଼େ ଯାଉଥିଲେ। ତ ହେଥିର୍ ଲାଗି ଯେତ୍କି ହେଇପାରିଲା ହେତ୍କି ନୁ ଆପଣମାନକେ ଦେଖେଇଛେଁ। ଆଉ ଇଟା ଦେଖୁନ୍, ଆମେ ଇନେ କାହାକେ ଭେଟ୍ଲୁ ଯେ ଇନେ ମାହି ଘରକେ ଭେଟ୍ଲୁ। ମାହିକେ ତ ଆପଣମାନେ ଜାନିଥିବେ, ଏବେ ଏବେ ତାର୍ ବର୍ଥଡେର ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କରିଛେ। ତ ମାହି ଘରେ ଟୁକେଲ ଆଡ଼ୁ ଆସିଥିଲେ, ତ ମାହି ଘରେ ସମସ୍ତଙ୍କେ ଏକା ସାଙ୍ଗେ ଆମେ ଭେଟି ପକାଲୁ। ଜଷ୍ଟ ଇଟା ଘରକେ ପହଞ୍ଚଲୁ, ଆଉ ପୁରା ଗୋଡ଼ ହାତ ତ ଯେନ୍ ପେନ୍ ହଉଛେ ଯେ ନି କହୁନ। ଆଉ ମୁଇଁ ଆଉ ସୋନି କରିକିନା ଆକ୍ଚୁଆଲି ବାପା ଘରର ସାଙ୍ଗେ ପଲେଇ ଆସଲୁ, ଆଉ ମା ଘରେ ପଛର ଗାଡ଼ି ଥି ଆସୁଛନ୍। ଆଉ 12 ବାଜଲାନ, ତ ଯାଉଛୁ ଜଲ୍ଦି ଫ୍ରେଶ୍ ହେଇକିନା ଶୁଇମୁ, ଫେର୍ ଲେଟ୍ ହେଇଗଲାନ ପୁରା। ତ ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ଭିଡ଼ିଓରେ ଭେଟ୍ ହେବି। ଯଦି ଭିଡ଼ିଓ ଭଲ ଲାଗିଥିବା, ଲାଇକ୍ କରିଦେବେ, ସେୟାର କରିବେ, ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନି ଭୁଲବେ। ରହୁଛେ ଫ୍ରେଣ୍ଡସ୍, ବହୁତ ଜଲ୍ଦି ଭେଟମା। Bye bye, take care.